ଆମେ ଇଟା ପଲେଇ ଆସ୍ନୁ ମାଛ ମାର୍କେଟ। ଦେଖ, କେତେରେ ମାଛ ଥିଲା, କେଁ କେଁ ମାଛ୍ ମୁଇଁ ତ ନାଇଁ ଜାନି। ବାକି ଆମେ ମାଛ୍ ନେବାର୍ ନି ଥାଇ। ବଡ଼୍ ଚିଙ୍ଗ୍‌ଡ଼ି ଦେଖଲୁ, ଆନ୍‌ଲୁ ଇଟା ଘରକେ। ତାପରେ ଦେଖ, ପାଏନ୍ ଟିକେ ବସେଇ ଦେଇଛେଁ, ତାପରେ ହଲ୍ଦି ଟିକେ ଦେଇଦେଲି ଆଉ ଚଉଲ୍ ଟିକେ ବତୁରେଇ ଦେଲି। ଆମିର୍ ରାନ୍ଧବାର୍ ଥିଲା, ଏଟା ସବୁ ଫ୍ରିଜ୍‌ରୁ ବାହାର୍ କରିଦେଲି। ଦେଖ, ଆଉ ଏଟା କାଟିଦେମି, ଏଟା କାଙ୍କେର୍‌କେ କାଟି ଦଉଛେଁ। କାଙ୍କେର୍, ମାଖନ୍, ବାଇଗନ୍ ଆଉ ଯେ ତେତେଲ୍ ଟିକେ ବି ଦେଇଥିଲି। ତ କାଟି ଦଉଛେଁ। ଆଉ ବାଇଗନ୍‌କେ ଦେଖ କାଟ୍‌ମି ଏଇଟା। ବାଇଗନ୍ ଏନ୍ତା ବଡ଼୍ ବଡ଼୍ ପିସ୍ କଲେ ଆମିର୍‌ରେ ଭଲ୍ ଲାଗ୍‌ସି, ନାହେଲେ ବିଗିଡ଼ି ଯାଏସି। ତାପରେ ସବୁ ଧୁଇଦେମା ଟିକେ। ତାପରେ ଏଇଟା ମାଖନ୍‌କେ ବି କାଟି ଦଉଛେଁ। ମାଖନ୍‌କେ ହେନ୍ତା ଛୋଟ୍ ଛୋଟ୍ ପିସ୍ କରିଦଉଛେଁ। ତାପରେ ପାତଲଘଣ୍ଟାକେ ବି କାଟି ଦେଇଥିଲି। ଦେଖ, ପାଏନ୍ ଫୁଟିଗଲାନ, ଏଟା ମୁଇଁ ଧୁଇ ଧୁଇ ଲଗେଇ ଦଉଛେଁ। ତାପରେ ଇନ ପାତଲଘଣ୍ଟାକେ ବି ଦେଇଦେମି। ସବୁ ଲଗେଇଦେଲି। ପାତଲଘଣ୍ଟାକେ ବି ମୁଇଁ ଦେଇ ଦଉଛେଁ। ଦେଖ, ନୁନ୍ ବି ଦେଇ ଦଉଛେଁ, ନୁନ୍ ଦେଲେ ସିଝିଯିବା। ତାପରେ ଏଟା ଆମିଲ୍ ହିଆଡ଼େ ହଉଥାଉ, ତାପରେ ଚିଙ୍ଗ୍‌ଡ଼ି ଟିକେ କରିଦେସି ବୋଇଲି। ଚିଙ୍ଗ୍‌ଡ଼ିଟା ବାଛ୍‌ମି। ଦେଖ, ଏଡ଼ି ଏଡ଼ି ଚିଙ୍ଗ୍‌ଡ଼ି, ବଡ଼୍ ଚିଙ୍ଗ୍‌ଡ଼ି ନା, ପୁରା ମସ୍ତ ଲାଗ୍‌ସି ଝୋଲ୍ କଲେ। ତାର୍ ଗୁଡ଼୍ ହାତ୍ ତ ଯେତେ ଟାଣ୍ କରୁଥିଲା ଯେ ମୁଇଁ କଇଁଚିରେ ଧରିକି କାଟ୍‌ଲି ଏଟା। ଦେଖ, ତାପରେ ମୁଇଁ ଧୁଇ ଦଉଛେଁ ଏଟା ବେସିନ୍‌ରେ ସଫା କରି। ଧୁଇଦେଲି ଏଇଟା। ତାପରେ ପାଏନ୍‌କେ ନିଝରେଇ ଦେମି। ତାପରେ ହଲ୍ଦି ଟିକେ ଦେଇଦେଲି ଆଉ ଏଟାକେ ଛାନିଦେଲି ଭଲ୍ କରି। ଆଉ ଏଟା ଆମିଲ୍ ଲାଗି ଦେଖ ରେଡ଼ି କରିଦେଲି ଏଇଟା ପିଠଉ। ତାପରେ ଦେଇଦେଲି ସେଥିରେ, ସବୁ ସିଝିଗଲା ପରେ ଦେଇଦେଲି। ତାପରେ କଡ଼େଇରେ ତେଲ୍ ଟିକେ ଦେଇଦେଲି ଆଉ ପଞ୍ଚ ଫୁଟନ୍ ଦେଇଦେଲି ଦେଖ, ଆଉ ମେସିଙ୍ଗା ପତର୍ ଆଉ ଶୁଖା ମିର୍ଚା ଦେଇଦେଲି। ଆଉ ଆମିଲ୍‌କେ ଦେଖ ରୁକି ଦଉଛେଁ। ଦେଖ, ହେଇଗଲା ଏଇଟା ଆମର୍ ଆମ୍ବିଲ, ଆମିଲ୍ ଲେଥା ଜାଣା ବୋଲିପାର। ଏଇଟା ଅଦା ଲେସୁନ୍ ଉଇଲ୍‌କେ ଏଇଟା ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ କଡ଼େଇରେ ତେଲ୍ ଟିକେ ଦେଇଦେଲି। ଦେଖ, ଏଇଟା ଚିଙ୍ଗୁଡ଼ିକେ ମୁଇଁ ଭାଜି ଦଉଛେଁ, ପୁରା ଲାଲ୍ କରି ଭାଜି ଦେମି। ପୁରା ଲାଲ୍ କରି ଭାଜିଲେ ଭଲ୍ ଲାଗ୍‌ସି। ଦେଖ, ଲାଲ୍ ହେଇଗଲାନ ପୁରା। ଦେଖ, ମୁଇଁ କାଢ଼ି ଦଉଛେଁ ଏଇଟା, ଗୁଟେ ଖୁରିରେ କାଢ଼ିଦେଲି। ତାପରେ ଏଇଟା ସୋରଷୋ ତେଲ୍ ମୁଇଁ ନଉଛେଁ, ତେଲ୍ ଦେଇଦେଲି। ତାପରେ ତେଲ୍ ଗରମ ହେଇଗଲା, ଚିନି ଟିକେ ଦେଇଦେଲି। ତାପରେ ସୋରଷୋ ଦେଇଦେମା, ସୋରଷୋ ଫୁଟିଗଲା, ତାପରେ ପିଆଜକେ ଦେଇଦେଲି। ଦେଖ, ତାର୍ କଲର୍ ପୁରା ଲାଲ୍ ହେଇଗଲାନ। ତାପରେ ପେଷ୍ଟକେ ପକେଇଦେମି। ଅଦା ରସୁନ୍ ଉଇଲ୍‌ର ସବୁ ପେଷ୍ଟ ପକେଇଦେଲି। ତାପରେ ହଲ୍ଦି ଦେଇଦେଲି, ତାପରେ ବଟା ମସଲା ଦେଇଦେମା। ଟିକେ ମିଶେଇ ମୁସା ଦେଲି। ତାପରେ ଦେଖ, ଧନିଆ ପାଉଡ଼ର ଦେଇଦେଲି, ଆଉ ଜିରା ପାଉଡ଼ର ଦେଇଦେଲି, ଆଉ ଯେ ଲଙ୍କା ପାଉଡ଼ର ଦେଇଦେଲି। ତାପରେ ଏଇଟା ମିଟ୍ ମସଲା ଟିକେ ଦେଇ ଦଉଛେଁ, ଆଉ ଏଇଟା କିଚେନ୍ କିଙ୍ଗ ମସଲା ଦେଇ ଦଉଛେଁ। ଇନ ଫ୍ଲେଭରଟା ନା ମସ୍ତ ଆଏସି। ଦେଖ, କଲର୍ ପୁରା ଚେଞ୍ଜ ହେଇଗଲାନ। ପୁରା ତେଲ୍ ବାହାରବାର୍ ତକ୍ କଷିଦେଲି। ତାପରେ ଟମାଟୋକେ ଦେଇଦେଲି, କଞ୍ଚା ଲଙ୍କା ଦେଇଦେଲି, ଆଉ ତାର୍ ଉପରେ ନୁନ୍ ଦେଇଦେଲି, ସିଝବା ଟମାଟୋ। ଭଲସେ କଷି ହେଇଗଲାନ। ଦେଖ, ପୁରା ମସଲା ଲାଲ୍ ହେଇଗଲାନ। ତାପରେ ମୁଇଁ ଚିଙ୍ଗୁଡ଼ିକେ ଦେଇ ଦଉଛେଁ। ସବୁ ଚିଙ୍ଗୁଡ଼ିକେ ଏନ୍ତିକରି ପକେଇଦେଲି। ଦେଖ। ତାପରେ ବିଲକୁଲ ବି ଏଥିରେ ପାନି ନାଇଁ ଦେଇ ମୁଇଁ। ଆଉ ଏନ୍ତି ଟିକେ କଷିଦେବ ବେଲେ ନା, ତାର୍ ଭିତରକେ ପୁରା ଭେଦବା ବେଲେ ଭଲ୍ ଲାଗ୍‌ବା। ପଛେ ଟିକେ ପରେ ପାଏନ୍ ଦେବେ। ଦେଖ, ପାଏନ୍ ଦେଇଦେଲି। ତାପରେ ଏଇଟା କସ୍ତୁରୀ ମେଥି ଦେଇଦେଲି, ତାର୍ ଫ୍ଲେଭରଟା ମସ୍ତ ଆଏସି। ଟିକେ ଫୁଟି ଫୁଟି ଆସ୍ଲା ବେଲେ ପକାବେ। ତାପରେ ଗ୍ୟାସ୍ ବନ୍ଦ କରିଦେଲି ଆଉ ଧନିଆ ପତର୍ ଦେଇଦେଲି। ଆଉ ଚିଙ୍ଗୁଡ଼ି ଝୋଲ୍‌ଟା ନା ଆଜିକା ପୁରା ମସ୍ତ ଲାଗୁଥିଲା। ଦେଖ, ଆମର୍ ଚିଙ୍ଗୁଡ଼ି ଝୋଲ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ।